ଜୟ ଜଗନ୍ନାଥ ପିଲାମାନେ, ମୁଇଁ ବଚ୍ଚନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ଏଜୁକେସନାଲ ଚ୍ୟାନେଲକେ। ତ ପିଲାମାନେ, ଆଜି ଆମେ ସେଟ୍ ଥିଓରିର କମ୍ପ୍ଲିମେଣ୍ଟ କାଣା ଗୁଟେ ସେଟ୍ର ଆମେ ଡିସ୍କସନ୍ କର୍ମା, କମ୍ପ୍ଲିମେଣ୍ଟର ପ୍ରପର୍ଟିଜ୍ ମାନେ ଡିସ୍କସନ୍ କର୍ମା, ଓକେ, ଡିଟେଲରେ ଷ୍ଟଡି କର୍ମା। ତ ଯଦି ଆପଣମାନେ ପହଲା କରି ଆମର ଚ୍ୟାନେଲକେ ଭିଜିଟ୍ କରୁଥିବେ, ତେବେ ନିଶ୍ଚିତ ରୂପେ ଭିଡ଼ିଓକେ ଲାଇକ୍ କରବେ, ସାଙ୍ଗମାନଙ୍କର ସହିତ ସେୟାର କରବେ, ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ମଧ୍ୟ କରବେ। ତଦ୍ୱାରା କି ଏନ୍ତା ଏଜୁକେସନାଲ ଭିଡ଼ିଓ ଗୁଡ଼ାକ ଆପଣମାନେ ସିଲାବସ୍ ୱାଇଜ୍, ଟପିକ୍ ୱାଇଜ୍ ୟୁଟ୍ୟୁବରେ ଗୁଟେ ପଢ଼ିପାରବେ, ଦେଖିପାରବେ, ଓକେ। ତ ଚାଲୁନ୍ ଷ୍ଟାର୍ଟ କର୍ମା କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍। ପିଲେ, କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍ ବେଲେ କାଣା? କମ୍ପ୍ଲିମେଣ୍ଟ ବେଲେ କାଣା? ପରିପୂରକ ସେଟ୍। ଗୁଟେ ସେଟ୍ଟେ ଆମକୁ ଦେଇଥିବା, ସେ ସେଟ୍ର ଆମେ କମ୍ପ୍ଲିମେଣ୍ଟ କାଢ଼ମା। ମନେକର ଗୁଟେ ସେଟ୍ ଏ ସେଟ୍ ହେଲା, ତ ତାର ଆମେ କାଣା କାଢ଼ମା? କମ୍ପ୍ଲିମେଣ୍ଟ କାଢ଼ମା। ତ ତାର କମ୍ପ୍ଲିମେଣ୍ଟ ସେଟ୍କେ କାଣା ଲେଖସନ୍? କମ୍ପ୍ଲିମେଣ୍ଟ ଅଫ୍ ଏ ସେଟ୍କେ ଲେଖସନ୍ ଏ ଡ୍ୟାକ୍ସ। କାଣା ଲେଖସନ୍? ଏ ର ଡ୍ୟାକ୍ସ ଚିହ୍ନ ଦେସନ୍। ଏ ଡ୍ୟାକ୍ସଟା ହଉଛେ complement of the set. Okay, ତ ବୁଝୁଁ। ତ ଫର୍ ଏ ୟୁନିଭର୍ସାଲ ସେଟ୍, ଆମେ ଗୁଟେ ୟୁନିଭର୍ସାଲ ସେଟ୍ you ନେମା। କାଣା ନେମା ଆମେ ଗୁଟେ? ୟୁଟା ହଉଛେ ଗୁଟେ ୟୁନିଭର୍ସାଲ ସେଟ୍। ୟୁନିଭର୍ସାଲ ସେଟ୍ରେ ସବୁ ଏଲିମେଣ୍ଟ ଗୁଡ଼ାକ ଥିବେ। The complement of a set is, formula କାଣା? A dash equal to U difference A. ଦେଖ, ଭଲସେ ବୁଝ ଯେ ଆମେ ଗୁଟେ ସେଟ୍ଟେ ନେଲା, ସେ ସେଟ୍ ହେଲା ଏ ସେଟ୍। କାଏଁ ସେଟ୍ ସେ ସେଟ୍? ସେ ସେଟ୍ଟା ହଉଛେ ଏ ସେଟ୍। ଏ ସେଟ୍ ହେଲା, ଏ ସେଟ୍ ଆଉ you ହଉଛେ ଗୁଟେ କାଣା? Universal set. ୟୁଟା କାଏଁ ସେଟ୍? ୟୁଟା ହଉଛେ universal set. Show universal set ଭିତରେ ଆମର ଏ ସେଟ୍ର ସବୁ ଏଲିମେଣ୍ଟ ଥିବେ। ମନେ ରଖିଥ ସବୁବେଲେ, ୟୁନିଭର୍ସାଲ ସେଟ୍ରେ ଯେତ୍କି ବି ଏଲିମେଣ୍ଟ ଥିବେ, ସେ ଭିତରେ ଏ ସେଟ୍ର ସବୁ ଏଲିମେଣ୍ଟ ଆସୁଥିବେ। ଓକେ, ତ ଆମେ ଯେତେବେଳେ you difference ଏ କରିଦେମା, ତ କାଣା ହେଇଯିବା? ଇ ଟିକକ ରହେବା। You difference ଏ କରିଦେଲେ କେନ୍ ଟିକକ ରହେବା? ଇ ଟିକକ ରହେବା। You ଡିଫରେନ୍ସର ମିନିଂ କାଣା? ୟୁର କେନ୍ ଉପାଦାନ ଏ ରେ ନାଇଁନ। ଇ ପୋର୍ସନଟା, ଇ ରେଞ୍ଜଟା, ଇ ସେଡେଡ୍ ରେଞ୍ଜଟା ହଉଛେ କାଣା? ଆମର ପରିପୂରକ ସେଟ୍। You difference ଏଟା କେନ୍ଟା? ଯେନ୍ଟା କି ଏ ଡ୍ୟାକ୍ସ। କାଣା ସେଟା? ଏ ଡ୍ୟାକ୍ସ। ଏ ଡ୍ୟାକ୍ସଟା ହଉଛେ ଏ ସେଟ୍ର କମ୍ପ୍ଲିମେଣ୍ଟ। ବୁଝିହେଲା? ଆମର ଏ ସେଟ୍ଟା ଭିତରର ଗୋଲଟା ହଉଛେ ଏ ସେଟ୍, ଟୋଟାଲଟା ହଉଛେ you set, universal set. ତ ଆମର ପରିପୂରକ ସେଟ୍ ବା କମ୍ପ୍ଲିମେଣ୍ଟ ସେଟ୍ ଏ ଡ୍ୟାକ୍ସ କେନ୍ଟା ହେବା? ଇ ସେଡେଡ୍ ପୋର୍ସନଟା ହେବା ଆମର ଏ ଡ୍ୟାକ୍ସ। କାଣା ହେବା? ଏ ଡ୍ୟାକ୍ସ ବା ପରିପୂରକ set, complement of the set. ତ ଫର୍ମୁଲା କାଣା ଜାନଲା? A dash equal to U difference A. You ର ଏଲିମେଣ୍ଟ କେନ୍ଟା ଏ ରେ ନାଇଁନ, ସେ ପୋର୍ସନଟା ହଉଛେ କାଣା? ଏ ଡ୍ୟାକ୍ସ। ଓକେ, ତ ଗୁଟେ ଏକ୍ଜାମ୍ପଲଟେ, ଛୁଟିଆ ଏକ୍ଜାମ୍ପଲଟେ ବୁଝମା। ଦେଖ ପିଲେ, U equal to 1 2 3 4 ଦେଇଛେ ଆମକୁ, ୟୁନିଭର୍ସାଲ ସେଟ୍ ଦେଇଛେ U equal to 1 2 3 4। ଆଉ ଗୁଟେ ସେଟ୍ଟେ ଦେଇଛେ A equal to 1 2। କାଣା ଦେଇଛେ? A equal to 1 2। ମୁଇଁ ତ ସବୁବେଲେ ତୁମକୁ କହିଛେଁ ଯେ ଆମର ୟୁନିଭର୍ସାଲ ସେଟ୍ ଭିତରେ ଆମର ଏ ସେଟ୍ର ସବୁ ଏଲିମେଣ୍ଟ ଥିବା। ଅଛେ କି ନାଇଁ? ଦେଖ, ଆମର 1 2 ଏଲିମେଣ୍ଟ ୟୁନିଭର୍ସାଲ ସେଟ୍ ଭିତରେ ଅଛେ କି ନାଇଁ? ତ ସବୁବେଲେ ମନେ ରଖିଥାଅ ଯେ ସେଟ୍ଟା ସବୁବେଲେ ସବସେଟ୍ ହେବା କାର ଆମର ୟୁନିଭର୍ସାଲ ସେଟ୍ର। ଓକେ, ତ you ଆଉ ଏ ଦେଲା 1 2 3 4 ଆର୍ 1 2। କମ୍ପ୍ଲିମେଣ୍ଟ କେନ୍ତି କାଢ଼ମା? ଏ ଡ୍ୟାକ୍ସ ଫର୍ମୁଲା କାଣା? You difference ଏ। ଆମେ you ଆଉ ଏ ସେଟ୍ର ଡିଫରେନ୍ସ କାଢ଼ିଦେମା। କାଣା କାଢ଼ିଦେମା? You ଆଉ ଏ ସେଟ୍ର ଡିଫରେନ୍ସ କାଢ଼ିଦେମା। ସେଟା ପାଇଯିମା ଆମର କାଣା? କମ୍ପ୍ଲିମେଣ୍ଟ ଅଫ୍ the set ପାଇଯିମା। Okay, show you difference ଏ କଲେ କେତେ ହେବା? You set କେତେ? 1 2 3 4। କେତେ? 1 2 3 4। You set 1 2 3 4, ହଁ କି ନି? କମା ମାନେ ଦେବ। ଡିଫରେନ୍ସ ଏ ସେଟ୍ କେତେ? 1 2। ଡିଫରେନ୍ସ କେତେ? 1 ଆଉ 2। ଡିଫରେନ୍ସ 1 2। ତ ଇନେ ଦେଖ ପିଲେ, କାଣା ହେବା? You ର କେନ୍ ଉପାଦାନ ଏ ସେଟ୍ରେ ନାଇଁନ? You difference ଏ କାଢ଼ମା ବେଲେ କେନ୍ଟା ନାଇଁନ? 3 4। ଦେଖ, ସେପଟେ ନାଇଁନ ଏ ସେଟ୍ରେ। ସୋ ଆନ୍ସର ହେଇଯିବା 3 4। କାଣା ହେଇଯିବା ଆନ୍ସର? 3 4 ହେଇଯିବା ଆନ୍ସର। 3 ଆଉ 4। ବୁଝି ହଉଛେ? You difference ବେଲେ କାଣା? You ର କେନ୍ ଉପାଦାନ ଏ ରେ ନାଇଁନ। ଦୁଇ ଜଣଙ୍କର ଭିତରେ କମନ୍ ଏଲିମେଣ୍ଟ କାଣା ଅଛି? 1 2 ଅଛେ। ତ 3 4 ଏଲିମେଣ୍ଟଟା you ସେଟ୍ରେ ଅଛେ, ଏ ରେ ନାଇଁନ। ସୋ you difference କେତେ ହେଲା? 3 4 ହେଲା। କାଣା ହେଲା? 3 4। ବୁଝି ହେଲା? ତ ଆମେ ପାଇଲା ଆନ୍ସର ଏ ଡ୍ୟାକ୍ସ, ଏ ର କମ୍ପ୍ଲିମେଣ୍ଟ ସେଟ୍ କାଣା ପାଇଲା? 3 4 ସେଟ୍ ପାଇଲା। କାଣା ପାଇଲା? 3 4 ସେଟ୍ ପାଇଲା। ଆଉ ଗୁଟେ କ୍ୱେଶ୍ଚିନ୍ ବୁଝମା। ଦେଖ, U equal to R ଦେଇଛେ ଆମକୁ, ଗୁଟେ ୟୁନିଭର୍ସାଲ ସେଟ୍ ଦେଇଛେ, ଯେନ୍ଟା କି ରିଏଲ ନମ୍ବରରେ ଯିବେ। କାନ୍ରେ ଯିବେ? ରିଏଲ ନମ୍ବରଟା ଆମର ଯିବା you ସେଟ୍ରେ, ବା ୟୁନିଭର୍ସାଲ ସେଟ୍ଟା ଆମର ରିଏଲ ନମ୍ବର ହେ। ରିଏଲ ନମ୍ବରରେ କାଣା କାଣା ଯାଏସି ରେ ପିଲେ? ରିଏଲ ନମ୍ବରରେ ଆମର ସବୁ ରେସନାଲ ଯିବା, ଇରେସନାଲ ଯିବା, ସବୁ ଯାଏସି। ରେସନାଲ ଯାଏସନ୍, ଇରେସନାଲ ଯାଏସନ୍, ସବୁ ନମ୍ବର ମାନେ ରିଏଲ ନମ୍ବର ଭିତରେ ଯାଏସନ୍। ଓକେ, ତ କଣ୍ଡିସନ କାଣା ଦେଇଛେ? ଗୁଟେ ସେଟ୍ଟେ ଦେଇଛେ, x greater than equal to 0। କାଁ କଣ୍ଡିସନ ଦେଇଛେ? X greater than equal to 0। X ର ଭ୍ୟାଲୁ 0 ସହିତ ସମାନ ବି ହେବା ଆର୍ 0 ରୁ ବଡ଼ ବି ହେବା। ବୋଇଲେ କାଣା ତାର ତ x ର ଭ୍ୟାଲୁ ମାନେ କାଣା କାଣା ହେଇଯିବେ? X ସେଟ୍ଟା କାଣା ଲେଖମା? ଦେଖ, ଏ ସେଟ୍ ଲେଖିଦେଇଛେ। ଦେଖ, 0 ବି ହେବା, 1 2 3 4 ସବୁ ହେବା। 0 ସହିତ ସମାନ ବି, 0 ରୁ ବଡ଼ ବି ହେବେ। ତ ସେଟ୍ ପାଇଗଲା 0 1 2 3 ଡଟ୍ ଡଟ୍ ଡଟ୍, ଏଟା ସେଟ୍ ହେ। ତ ଆମେ ତାର କମ୍ପ୍ଲିମେଣ୍ଟ କାଢ଼ମା। କମ୍ପ୍ଲିମେଣ୍ଟ ଫର୍ମୁଲା କାଣା ଜାନିଛୁଁ? A dash equal to U difference A। କାଣା? A dash equal to U difference A। U set ଆମର କାଣା? ରିଏଲ ନମ୍ବର ପକେଇଛେ ଇନେ you ଜାଗାରେ, R minus A କରାହେଇଛେ। Okay, so A dash equal to R minus A, R difference A କରିଛେ। ତ ରିଏଲ ସେଟ୍ରୁ ଏ ସେଟ୍କେ କାଟିଦେଲେ ବାକି କେନ୍ଟା ରହିବେ? ଦେଖ ପିଲେ, ଦେଖ, ଆମର ଏ ସେଟ୍‌ରେ 0 ଆର୍ ଯେ 0ରୁ ବଡ଼ ସଂଖ୍ୟା ମାନେ ରହିଲେ, ତ ଆମେ ଯେତେବେଲେ U difference A କର୍ମା ବା R difference A କର୍ମା, ତ ରିଏଲ ନମ୍ବରରେ ସବୁ ଏଲିମେଣ୍ଟ ଅଛନ୍। ତ କାଣା ଆସବେ? R ର କେନ୍ ଉପାଦାନ A ରେ ନାଇଁନ? 0ରୁ ସାନଟା ମାନେ ନାଇଁନ। ଓକେ, ଏ ସେଟ୍‌ରେ ତ 0 ଆଉ ବଡ଼ ସଂଖ୍ୟା ମାନେ ରହିଗଲେ 0ରୁ। ତ ଆମର R ରେ ଆଉ କେନ୍ଟା R ରେ ଅଛେ ବଟ୍ A ରେ ନାଇଁନ? ତ 0ରୁ ସାନ ସଂଖ୍ୟା ମାନେ A ରେ ନାଇଁନ, ବଟ୍ R ରେ ଅଛେ। ସୋ କାଣା ହେଇଯିବା ଆନ୍ସର? ଅପସନ୍ B ହେଇଯିବା। ଆମର ସେଟ୍‌ଟା ଆସିଯିବା -1, -2, -3, ଇ ଯେନ୍ 0ରୁ ସାନ ସଂଖ୍ୟା ମାନେ ଆମର A dash ସେଟ୍‌ରେ ପଲେଇ ଆସବେ, କମ୍ପ୍ଲିମେଣ୍ଟ ସେଟ୍‌ରେ ପଲେଇ ଆସବେ। So x such that x less than 0 ହେବା। କାଣା ହେବା? ଲେସ୍ ଦେନ୍ 0 ହେବା। ଦେଖ, 0 ଆର୍ ଯେ 0ରୁ ବଡ଼ ସଂଖ୍ୟା ମାନେ ଆମର ଏ ସେଟ୍‌ରେ ରହିଗଲେ, ତ A dash ସେଟ୍‌ରେ କାଣା ରହିବେ? 0ରୁ ସାନ ସଂଖ୍ୟା ମାନେ ରହିବେ। ତ ଆନ୍ସର ହେଇଯିବା ଅପସନ୍ ନମ୍ବର B। ବାକି ସବୁ ଅପସନ୍ କିଛି ନାଇଁ ହୁଏ। ବୁଝିହେଲା? ଆମେ ଏଟା କମ୍ପ୍ଲିମେଣ୍ଟ କାଢ଼ଲା ଇ ସେଟ୍‌ର। ତାପରେ ଦେଖ ପିଲେ, ଆମେ ପ୍ରପର୍ଟିଜ୍ ଅଫ୍ କମ୍ପ୍ଲିମେଣ୍ଟସ୍ ପଢ଼ମା। ବର୍ତ୍ତମାନ କାଣା ପଢ଼ମା? କମ୍ପ୍ଲିମେଣ୍ଟର ପ୍ରପର୍ଟିଜ୍ ମାନେ ଟିକେ ଡିସ୍କସ୍ କର୍ମା। ଏଟା ଭେରି ଭେରି ଇମ୍ପୋର୍ଟାଣ୍ଟ, ବହୁତ ବଢ଼ିଆ MCQ ମାନେ ଆସବାର ଚାନ୍ସ ଅଛେ, ପ୍ରପର୍ଟିଜ୍ ଅଫ୍ କମ୍ପ୍ଲିମେଣ୍ଟ। ଦେଖ, ଆମେ ଜାନିଛୁ ସବୁବେଲେ Uଟା କାଣା? Uଟାକେ ୟୁନିଭର୍ସାଲ ସେଟ୍ କହେସୁଁ, ସେ ଭିତରେ ଆମର ସେଟ୍‌ର ସବୁ ଏଲିମେଣ୍ଟ ଥିବେ, ଓକେ? ଆର୍ ସେଟ୍‌ଟା ସବସେଟ୍ ହେବା ସବୁବେଲେ ୟୁନିଭର୍ସାଲ ସେଟ୍‌ର, ବୁଝିହେଲା? ତ U କେ ଆମେ ଚାହିଁଲେ ଗୁଟେ ଗୁଟେ ଜାଗାରେ E ବି ଲେଖସୁଁ। ୟୁନିଭର୍ସାଲ ସେଟ୍‌କେ କ୍ୟାପିଟାଲ E ବି ଲେଖା ହେଇପାରବା କିମ୍ବା U ଲେଖଲେ ବି ଚଲବା। ଦେଖ, ତ ପ୍ରପର୍ଟିଜ୍ ଅଫ୍ କମ୍ପ୍ଲିମେଣ୍ଟ କାଣା? ଯେତେବେଲେ ଆମେ ୟୁନିଭର୍ସାଲ ସେଟ୍‌ର କମ୍ପ୍ଲିମେଣ୍ଟ କାଢ଼ିଥେମା, କାର କମ୍ପ୍ଲିମେଣ୍ଟ କାଢ଼ମା? ଯେତେବେଲେ ଆମେ ୟୁନିଭର୍ସାଲ ସେଟ୍‌ର କମ୍ପ୍ଲିମେଣ୍ଟ କାଢ଼ିଥେମା, ସେଟା କାଣା ହେବା? ଦେଖ, ପହଲା ଫର୍ମୁଲା ଦେଖ, U dash equal to phi। ମନେ ରହେଲା ଯେ ୟୁନିଭର୍ସାଲ ସେଟ୍‌ର କମ୍ପ୍ଲିମେଣ୍ଟ କାଣା ହେବା? ସବୁବେଲେ ଫାଇ ସେଟ୍ ହେବା। କାଣା ହେବା? ନଲ୍ ସେଟ୍ ବା ଫାଇ ସେଟ୍ ହେବା। U dash equal to phi ହେବା। କେନ୍ତି କରି କାଢ଼ମା ଦେଖ, U dash equal କାଣା ଆମେ ଫର୍ମୁଲା ପକାମା? U dash, U ସେଟ୍‌ର ଡ୍ୟାସ୍ କାଢ଼ଲେ କେନ୍ତି କରି କାଢ଼ସୁଁ? ଆମେ ୟୁନିଭର୍ସାଲ ସେଟ୍‌ରୁ ସେ ସେଟ୍‌କେ କାଟି ଦେସୁଁ। ତ ଆମେ U ସେଟ୍‌କେ ହିଁ ନେ କାଟମା, U ର ଡ୍ୟାସ୍ କାଢ଼ୁଛୁଁ। ତ U difference U କଲେ କାଣା ହେବା ଜାନିଛ? U ର କେନ୍ ଉପାଦାନ U ରେ ନାଇଁନ। U difference U ର ମିନିଂ କାଣା? U ର କେନ୍ ଉପାଦାନ U ରେ ନାଇଁନ। U ର ତ ସବୁ ଉପାଦାନ U ରେ ଅଛେ। ସୋ ଏଟା ହେଇଯିବା ଫାଇ, ଏଟା କାଣା ହେଇଯିବା? ଫାଇ ସେଟ୍ ହେବା। ବୁଝିହେଲା? U ର ଡ୍ୟାସ୍ ଇକ୍ୱାଲ୍ ଟୁ ଫାଇ ହେଲା। ତାପରେ 2 ନମ୍ବର ପ୍ରପର୍ଟି କାଣା? ଯଦି ଫାଇ ସେଟ୍‌ର ଆମେ କମ୍ପ୍ଲିମେଣ୍ଟ କାଢ଼ମା, ସେଟା U ହେବା। ଫାଇ ଡ୍ୟାସ୍ ଇକ୍ୱାଲ୍ ଟୁ କାଣା ହେବା? U ହେବା। ଫର୍ ଏକ୍ଜାମ୍ପଲ୍, ଦେଖ, ଫାଇ ଡ୍ୟାସ୍ କାଢ଼ମା। ଫାଇ ଡ୍ୟାସ୍ ଫର୍ମୁଲା କାଣା? ଆମେ ସବୁବେଲେ ୟୁନିଭର୍ସାଲ ସେଟ୍‌ରୁ ହିଁ ସେଟ୍‌ଟାକେ କାଟସୁଁ। ଯାର ଡ୍ୟାସ୍ କାଢ଼ବ, ଯାର କମ୍ପ୍ଲିମେଣ୍ଟ କାଢ଼ବ, ଆମେ ୟୁନିଭର୍ସାଲ ସେଟ୍‌ରୁ ସେ ସେଟ୍‌କେ କାଟିଦେମା, U difference FI କର୍ମା। ତ ପିଲେ, U ର କେନ୍ ଉପାଦାନ ଫାଇରେ ନାଇଁନ? U ର ସବୁ ଉପାଦାନ କିଛି ବି ଫାଇରେ ନାଇଁନ। U ରେ ଖାଲି ଅଛେ ସବୁ ଉପାଦାନ। ଆନ୍ସର ହେଇଯିବା U। କାଣା ହେଇଯିବା? U, universal set ହେଇଯିବା। ବୁଝିହେଲା? ତ phi dash equal to U, U dash equal to phi। ଦୁଇ ଫର୍ମୁଲା କ୍ଲିୟର। ତାପରେ ଦେଖ, 3 ନମ୍ବର ପ୍ରପର୍ଟି ଦେଖ। ଯଦି 3 ନମ୍ବର ପ୍ରପର୍ଟି ଦେଲା ଯେ A ର କମ୍ପ୍ଲିମେଣ୍ଟର ଫେନ୍ କମ୍ପ୍ଲିମେଣ୍ଟ କାଢ଼ିଛେ, A dash ର ଫେନ୍ ଡ୍ୟାସ୍ କାଢ଼ିଛେ, A dash ର ଡ୍ୟାସ୍ କାଢ଼ଲେ କାଣା ହେବା? ଦେଖ ପିଲେ, ଇ ଦୁଇ ଡ୍ୟାସ୍ ଉଠିଯିବା ଆର୍ A ହେଇଯିବା। କାଣା ହେଇଯିବା? A ର ଡବଲ ଡ୍ୟାସ୍ ହେଲେ ସେଟା A set ହେଇଯିବା, ଡ୍ୟାସ୍ ଚିହ୍ନ ଉଠିଯିବା। ଓକେ, ଏଟା କେନ୍ତି କି ହେଲା? ଆମେ ହେନ୍ତା ସେ ସମାନ ଫର୍ମୁଲାରେ କାଢ଼ମା, A dash ର ଡ୍ୟାସ୍ କାଢ଼ମା। A dash ର ଡ୍ୟାସ୍ କାଢ଼ବା ଲାଗି କାଁ କର୍ମା? ୟୁନିଭର୍ସାଲ ସେଟ୍‌ରୁ ସବୁବେଲେ ସେ ସେଟ୍‌ଟାକେ କାଟିଦେମା, A dash କେ କାଟିଦେମା, U ରୁ A dash କେ କାଟିଦେମା। U ରୁ A dash କେ କାଟିଦେଲେ କାଣା ହେଇଯିବା? A set ଆସିଯିବା। କାଣା ଆସିଯିବା? A set ଆସିଯିବା। ଦେଖ, ଭେନ୍ ଡାଇଗ୍ରାମରେ ଏଟା ବୁଝି ପାରମା ଆମେ। ଦେଖ, ଇ ଡାଇଗ୍ରାମକେ ଦେଖ, ଇ ପୋର୍ସନଟା ହଉଛେ କାଣା? ଇ ପୋର୍ସନଟା ହଉଛେ U set, universal set. ଏଟା ହଉଛେ କାଣା? ଆମର ୟୁନିଭର୍ସାଲ ସେଟ୍। ଓକେ, ଆର୍ ଆମର ସେଟ୍‌ଟା କାଣା? ଭିତରଟା ହଉଛେ A set. ଭିତରଟା କାଣା? A set. ତ A dash କେନ୍ଟା ହେସି ଜାନିଛୁ ଆମେ? U ରୁ A କେ ସବଷ୍ଟ୍ରାକ୍ଟ କରିଦେମା ବା ଡିଫରେନ୍ସ କାଢ଼ିଦେମା ବେଲେ ଇ ପୋର୍ସନଟା ହେସି, ଆମେ କାଣା ଜାନିଛୁ? ଇ ପୋର୍ସନଟା ଆମର A dash। ପରିପୂରକ set, complement of the set, A dash ହେସି ଇ ପୋର୍ସନଟା। ତ ଇନୁ ଯଦି ଆମେ U ରୁ A କାଟଲେ A dash ଆସୁଛେ, ତ ଆମେ U ରୁ A dash କାଟଲେ କାଣା ଆସବା? ଆମେ ଯେନ୍ଟା କି କାଢୁଛୁ, ଆମେ କାଣା କାଢୁଛୁ ବର୍ତ୍ତମାନ? A dash ର ଡ୍ୟାସ୍ କାଢୁଛୁ। A dash ର ଡ୍ୟାସ୍ ଲାଗି କାଣା କରବାକେ ପଡୁଛେ ଆମକୁ? U ସବଷ୍ଟ୍ରାକ୍ଟ A dash କରୁଛୁ। ତ U ରୁ A dash କେ କାଟଲେ କାଣା ହେବା? ଇ ଆମର ଟୋଟାଲ କମ୍ପ୍ଲିଟ U universal set ରୁ A dash କେ କାଟିଦେଲେ, ଇ ସେଡେଡ୍ ପୋର୍ସନ କେ କାଟିଦେଲେ, ଆମର A set ରହେବା ଭିତର। ସୋ A ହେଇଯିବା ଆନ୍ସର, ହଁ କି ନାଇଁ? ଯେନ୍ତା U ରୁ A କାଟଲେ A dash ଆସୁଛେ, ଠିକ୍ ସେନ୍ତା U ରୁ A dash କାଟଲେ ବି କାଣା ହେବା? A ଆସବା। ଓକେ। ତ ଇନୁ ଆମେ ଗୁଟେ ଜିନିଷ ଜାନଲା ଯେ A set ଆଉ A set ଯଦି କାଢ଼ବାର୍ ଲାଗି ଚାହେମା, ଆମେ U ରୁ A dash କେ ସବଷ୍ଟ୍ରାକ୍ଟ କର୍ମା। ଆଉ ଗୁଟେ କାଣା ଜାନଲା, ଯଦି A dash କାଢ଼ବାର୍ ଲାଗି ଚାହେମା, ଆମେ U ରୁ A set କେ ସବଷ୍ଟ୍ରାକ୍ଟ କର୍ମା। U set ରୁ A କେ କାଟଲେ A dash ବାହାରବା, ଆର୍ U ରୁ A dash କେ କାଟଲେ A ବାହାରବା। ଇ ଦୁଇଟା ଫର୍ମୁଲା ଆମେ ଜାନଲା ଏଦିକା। ଦେଖ, ତାରପରେ ନେକ୍ସଟ ପ୍ରପର୍ଟି କେ ଯିମା। ଦେଖ ପିଲେ, A union A dash କାଣା ହେବା? ଆମେ ଜାନିଛୁ A set ଆଉ A dash set କେ ୟୁନିୟନ କଲେ କାଣା ଆସବା? A set ଆଉ A dash set କେ ୟୁନିୟନ କଲେ କାଣା ଆସବା? U set ଆସବା। କାଣା ଆସବା? A union A dash କଲେ U ଆସବା। A union A dash କଲେ U ଆସବା। ଆମେ ଇ A set କେ ଆଉ A dash set K, A dash set ବେଲେ ଆମର ଇଟା ଯେନ୍ ବାହାରର ସେଡେଡ୍ ପୋର୍ସନ, ଇଟା ହଉଛେ A dash set K, A set କେ ଆଉ A dash set କେ ୟୁନିୟନ କର୍ମା ବେଲେ କାଣା ଆସବା? Total complete U set, universal set ପଲେଇ ଆସବା। A R A dash ମିଶିଗଲେ, A union A dash କଲେ U set ଆସବା। ବୁଝିହେଲା? A union A dash ବୋଇଲେ କାଣା ହେବା? U set ଆସବା। ବୁଝିହେଲା କି ନାଇଁ? ହଁ। ଆଉ ଗୁଟେ ଦେଖ ପିଲେ, U difference A dash କଲେ A ଆସବା। କାଣା ଆସବା ଏଟା? U difference A dash କଲେ A ଆସବା ଏଟା। U set ରୁ A କେ କାଟଲେ A dash ଆସବା, U set ରୁ A dash କେ କାଟଲେ A ଆସବା। ଆଉ A R A dash K union କଲେ U ଆସବା। ତାପରେ ଦେଖ, ଆଉ ଗୁଟେ ପ୍ରପର୍ଟି ଦେଖ, A ଆଉ A set, A dash କେ ଇଣ୍ଟରସେକ୍ସନ କର୍ମା, A set ଆଉ A dash set କେ ଇଣ୍ଟରସେକ୍ସନ କର୍ମା ବେଲେ A ଆଉ A dash ଭିତରେ କାଣା କମନ ଏଲିମେଣ୍ଟସ୍ ନାଇନ? ଦେଖ, ଏଟା ହଉଛେ A set, ଏଟା ହଉଛେ U set ଟୋଟାଲଟା। ଆର୍ ଏଠି କମ ସେଡେଡ୍ ପୋର୍ସନଟା କାଣା? ଏଇ ସେଡେଡ୍ ପୋର୍ସନଟା A dash set ହେ। ସେଡେଡ୍ ପୋର୍ସନ କାଣା? A dash set ହେ। ସୋ, ଆମେ ଯଦି A ଆଉ A dash କେ ୟୁନିୟନ କଲା ତ U set ବାହାରଲା। A ଆଉ A dash କେ ବର୍ତ୍ତମାନ ଇଣ୍ଟରସେକ୍ସନ କର୍ମା। ଦେଖ ପିଲେ, A ଆଉ A dash ଭିତରେ କୌଣସି କମନ ଏଲିମେଣ୍ଟ ନାଇନ। ଦେଖ, A set ଅଲଗା, A dash ଅଲଗା, ଦୁଇ ଜଣ ପରିପୂରକ ଜଣେ ଆର୍ ଜଣକର। ତାଙ୍କର ଭିତରେ କମନ ଏଲିମେଣ୍ଟ କିଛି ନାଇନ। ସୋ, A ଆଉ A dash କେ ଇଣ୍ଟରସେକ୍ସନ କଲେ ଫାଇ ଆସବା। କାଣା ଆସବା? A ଆଉ A dash କେ ଇଣ୍ଟରସେକ୍ସନ କଲେ ଫାଇ ଆସବା। ବୁଝିହେଲା? ତ ପିଲେ, ଆମେ କାଁ କାଁ ପ୍ରପର୍ଟି ଜାନଲା ଦେଖ, ଆଉ ଥରେ ରିଭାଇଜ କରିଦେମା। ଦେଖ, ଆମେ ପହଲା ପ୍ରପର୍ଟି ପଢ଼ଲା ଯେ ୟୁନିଭର୍ସାଲ ସେଟ୍ର କମ୍ପ୍ଲିମେଣ୍ଟ କାଢ଼ଲେ ଫାଇ ହେଲା, ଆର୍ ଫାଇର କମ୍ପ୍ଲିମେଣ୍ଟ କାଢ଼ଲେ ୟୁନିଭର୍ସାଲ ସେଟ୍ ହେଲା। ଏଇଟା ଦୁଇଟା ପ୍ରପର୍ଟି ଜାନଲା। ତାରପରେ ଆମେ କାଣା ଜାନଲା? A set କେ ଆଉ A dash set K union କଲେ କାଣା ଆସଲା? A ଆଉ A dash K union କଲେ U set, universal set ଆସଲା। ଆଉ କାଣା ଜାନଲା ଯେ ଆମେ ଯେତେବେଲେ U set ରୁ ଗୁଟେ ସେଟ୍ କେ କାଟମା, ତ ସେ ସେଟ୍ର କମ୍ପ୍ଲିମେଣ୍ଟ ବାହାରବା। ଆର୍ ଯେତେବେଲେ ଆମେ U set ରୁ A ର କମ୍ପ୍ଲିମେଣ୍ଟ କେ କାଟିଦେମା, ସେନୁ ଆମେ A set ପାଏମା। ଓକେ, ଏଇ ଦୁଇଟା ବି ପ୍ରପର୍ଟି ଜାନଲା। ଆଉ ଦୁଇଟା ପ୍ରପର୍ଟି କାଣା ଜାନଲା? A union A dash କଲେ ହଉଛେ ଆମର ୟୁନିଭର୍ସାଲ ସେଟ୍ U ହଉଛେ, A intersection A dash କଲେ ଆମର ସେଟ୍ ହେଇଯାଉଛେ, ଫାଇ ହେଇଯାଉଛେ। କାଣା ହେଇଯାଉଛେ? ଫାଇ ସେଟ୍ ଆସିଯାଉଛେ। ଓକେ, ଆଉ ଡାଇଗ୍ରାମ କାଣା ଜାନଲା? ଡାଇଗ୍ରାମରେ ତ ଜାନିଛ ଯେ ଗୁଟେ ସେଟ୍ A ନେଲେ ତାର କମ୍ପ୍ଲିମେଣ୍ଟଟା ହେଇଯିବା ଏଇ ଟୋଟାଲ ୟୁନିଭର୍ସାଲ ସେଟ୍, ଆର୍ ସବୁବେଲେ A ସେଟ୍ଟା ସବସେଟ୍ ଅଫ୍ ୟୁନିଭର୍ସାଲ ସେଟ୍ ହେବା। ତ ଇ ସେଡେଡ୍ ପୋର୍ସନ କାଣା ହେଇଯିବା? U difference A କରିଦେଲେ ଇ ସେଡେଡ୍ ପୋର୍ସନ ଆସିଯିବା। ଏଟା ହଉଛେ ଆମର ପରିପୂରକ ସେଟ୍, କମ୍ପ୍ଲିମେଣ୍ଟ A dash. ଓକେ, ସେଡେଡ୍ ପୋର୍ସନଟା A dash ଆଏ। କ୍ଲିୟର? ତାପରେ ଦେଖ, ଏକ୍ସାମ୍ପଲ ବୁଝମା। ଦେଖ, ୟୁନିଭର୍ସାଲ ସେଟ୍ ଦେଇଛେ U equal to 1 2 3 4, A set ଦେଇଛେ 1 2 ଦେଇଛେ। ତ ଆମେ ତାର କମ୍ପ୍ଲିମେଣ୍ଟ କାଢ଼ମା ଜାନିଛୁ, A dash equal to, A dash formula କାଣା? A dash formula ହେଲା U difference A। କାଣା? U difference A। U set ଲେଖଲା 1 2 3 4, A set ଲେଖଲା 1 2। ତ U difference A ର କାଣା? ଇ ପହେଲା ସେଟ୍ର କେନ୍ ଉପାଦାନ ଆର ସେଟ୍ରେ ନାଇନ ଦେଖମା, ବୋଇଲେ 1 2 ଦୁହି ନେ ଅଛନ୍, ବୋଇଲେ 3 4 ହେଲା ଆନ୍ସର। A dash କାଣା ଆସଲା? 3 4 ଆସଲା। 3 4ଟା ପହେଲା ସେଟ୍ରେ ଅଛନ୍, ସେକେଣ୍ଡ ସେଟ୍ରେ ନାଇନ। ସୋ, A dash ହେଲା 3 4। ତାରପରେ କାଁ କର୍ମା? A dash ର ଡ୍ୟାସ୍ କାଢ଼ମା। ମନେକର A dash ର ଡ୍ୟାସ୍ ମାଗିଛେ, ଫେନ୍ A dash ର ଡ୍ୟାସ୍ କେନ୍ତିରେ କାଢ଼ସୁଁ? ଫେନ୍ ୟୁନିଭର୍ସାଲ ସେଟ୍ରୁ A dash କେ କାଟମା। ବର୍ତ୍ତମାନ A dash ର ଡ୍ୟାସ୍ କାଢ଼ବାର ଅଛେ। A dash ର ଡ୍ୟାସ୍ କାଢ଼ଲେ କାଁ କର୍ମା? ୟୁନିଭର୍ସାଲ ସେଟ୍ରୁ A dash କେ କାଟମା। A dash ର ଡ୍ୟାସ୍ କାଢ଼ୁଛୁ ବେଲେ, ସୋ ୟୁନିଭର୍ସାଲ ସେଟ୍ ଲେଖିଦେଲା 1 2 3 4, ସବଟ୍ରାକ୍ସନ୍ A dash ଜାଗାରେ ଆମର A dash ଯେନ୍ ପାଇଛୁଁ 3 4 ଲେଖିଦେଲା। ବୋଇଲେ 1 2 3 4, 3 4 କାଟିଦେଲେ କେତେ ହେବା? 3 4 ଦେଖ, ବର୍ତ୍ତମାନ କମନ ଏଲିମେଣ୍ଟ ଦୁଇ ଜଣଙ୍କର ଭିତରେ ଅଛେ, ତ 1 2 ହେଇଯିବା ଆନ୍ସର। ଡିଫରେନ୍ସ କାଢ଼ୁଛୁ ତ 1 2, 1 2 ଡବଲ ନାଇନ ଦୁହିନେ। 1 2ଟା ପହଲା ସେଟ୍ରେ ଅଛେ ଖାଲି, ଦୁଇ ନମ୍ବର ସେଟ୍ରେ ନାଇନ। ସୋ 1 2 ହେବା। A dash ର ଡ୍ୟାସ୍ କାଣା ଆସଲା? 1 2 ହେଲା, ଯେନ୍ଟା କି ଆମର A set ହେ, ଯେନ୍ଟା କି ଆମର କାଣା ସେଟ୍ ହେ? 1 2ଟା କାଏଁ ସେଟ୍ରେ ପିଲେ? A set ହେ। ସୋ ଇନୁ ପ୍ରୁଭ୍ ହେଇଗଲା କାଣା? A dash ର ଡ୍ୟାସ୍ ଇକ୍ୱାଲ୍ ଟୁ A। ଆମେ ଏକ୍ସାମ୍ପଲ ଥ୍ରୁରେ ବି ପ୍ରୁଭ୍ କରି ପାରଲା ଯେ A dash ର ଡ୍ୟାସ୍ ଇକ୍ୱାଲ୍ ଟୁ A। ଆମକୁ ଇ ଫର୍ମୁଲା ପ୍ରୁଭ୍ କରବାର ଥିଲା, A dash ର ଡ୍ୟାସ୍ ଇକ୍ୱାଲ୍ ଟୁ A। କେନ୍ତିରେ ପ୍ରୁଭ୍ କଲା? ଆମେ ଗୁଟେ U set ଦେଇଥିଲା, A set ଦେଇଥିଲା, ପହଲା A dash କାଢ଼ିଦେଲା, U ରୁ A କାଟିକିରି, ସବଟ୍ରାକ୍ଟ କରିକି, ଡିଫରେନ୍ସ କରିକିରି A dash ପାଇଲା ପରେ ଫେନ୍ A dash ର ଡ୍ୟାସ୍ ଫେନ୍ କାଢ଼ଲା, U ରୁ ଫେନ୍ A dash କେ କାଟି ଦେଇକିରି, ଯେନ୍ଟା କି A set ବାହାରଲା। ବୁଝିଲା? ଆଉ କାଁ କାଁ ପ୍ରପର୍ଟି ୟୁଜ୍ ହେଲା? A dash equal to U difference A property use ହେଲା, A dash ର ଡ୍ୟାସ୍ ଇକ୍ୱାଲ୍ ଟୁ A ଏଇଟା ପ୍ରୁଭ୍ ହେଲା, ହଁ କି ନି? ଆଉ ଗୁଟେ କାଁ ପ୍ରପର୍ଟି ୟୁଜ୍ ହେଲା? A dash ର ଡ୍ୟାସ୍ ଯଦି କାଢ଼ଲା, U difference A dash କାଢ଼ଲା। ଏ ତିନିଟା ପ୍ରପର୍ଟି ତ ଭଲସେ ଲେଖିଦିଅ ଖାତାରେ। A dash ର dash equal to A, A dash equal to U difference A, A dash ର dash equal to U difference A dash। Clear? ଆଉ ଗୁଟେ କାଣା? A equal to U difference A dash ବି ହେଇପାରବା, ଯଦି ଆମେ ଚାହେମା। ଓକେ? ତାପରେ ଦେଖ, ଆଉ ଗୁଟେ ପ୍ରପର୍ଟି, A union A dash କାଢ଼ଲା। ମନେକର A set କେତେ? 1 2, A dash ହେଲା 3 4। ତ A R A dash K union କଲେ କାଣା ହେବା? 1 2 3 4 ଆସବା। ୟୁନିୟନରେ କାଁ କରସୁଁ? ସବୁ ଏଲିମେଣ୍ଟ କେ ଲେଖସୁଁ। 1 2 3 4 ଲେଖିଦେଲା। ସୋ ଆମର U set ଆସିଗଲା। କାଣା ଆସିଗଲା? U set ଆସିଗଲା। ତ ଇନୁ କାଣା ପ୍ରୁଭ୍ ହେଇଗଲା? A union A dash equal to U set ଆସିଗଲା। A set କେ ଲେଖଲା, A dash set କେ ଲେଖଲା, ୟୁନିୟନ କଲା, 1 2 3 4 ହେଲା, ଯେନ୍ଟା କି ଆମର U set ବାହାରଲା। ତ ଇ ପ୍ରପର୍ଟି ବି ପ୍ରୁଭ୍ ହେଲା, A union A dash equal to U। ବର୍ତ୍ତମାନ A set ଆଉ A dash set କେ ଇଣ୍ଟରସେକ୍ସନ କରବା। କାଁ କରବା? ଇଣ୍ଟରସେକ୍ସନ। A set ଲେଖଲା 1 2, A dash set ଲେଖଲା 3 4। ଇଣ୍ଟରସେକ୍ସନ କଲେ କାଣା ହେବା? ଇ ଦୁଇର ଭିତରେ କମନ ଏଲିମେଣ୍ଟ କାଣା ଅଛି? ଆମେ ଜାନିଛୁ ଇଣ୍ଟରସେକ୍ସନ କାଣା ଲେଖସୁଁ ପିଲେ? ଇଣ୍ଟରସେକ୍ସନ କମନ ଏଲିମେଣ୍ଟ ଲେଖସୁଁ। ଯେନ୍ତା ଆମେ ୟୁନିୟନରେ ସବୁ ଏଲିମେଣ୍ଟ କେ ଲେଖସୁଁ, ୟୁନିୟନରେ କାଁ କରୁଛୁ? ସବୁ ଏଲିମେଣ୍ଟ କେ ଲେଖସୁଁ। ଓକେ, ଇଣ୍ଟରସେକ୍ସନ କମନ ଏଲିମେଣ୍ଟସ୍ କେ ଲେଖସୁଁ। ତ କମନ ଏଲିମେଣ୍ଟସ୍ କାଣା? 1 2 3 4 ଭିତରେ କିଛି କମନ ଏଲିମେଣ୍ଟ ନାଇନ, ଫାଇ ହେଲା। ସୋ A intersection A ଡ୍ୟାସ୍ ହେଲା ଫାଇ। କାଣା ଆସଲା? A intersection A ଡ୍ୟାସ୍ ହେଲା ଫାଇ। ବୁଝିହେଲା? ତ ପିଲେ, u dash equal to phi ଜାନଲା, phi dash equal to u ଜାନଲା, a dash ର dash equal to a set, a union a dash କଲେ ୟୁନିଭର୍ସାଲ ସେଟ୍ ବାହାରଲା, u difference a dash କଲେ a set ବାହାରଲା, ଠିକ୍ ସେନ୍ତା u difference a କଲେ କାଣା ବାହାରବା? A dash ବାହାରବା। ଓକେ, u difference a କଲେ a dash ବାହାରବା, a intersection a dash କଲେ ଫାଇ ବାହାରବା। ଓକେ, u ଟା ହଉଛେ ୟୁନିଭର୍ସାଲ ସେଟ୍, u ଟା କାଣା? U ଟା ହଉଛେ ୟୁନିଭର୍ସାଲ ସେଟ୍। A set ଟା ହଉଛେ ଭିତରଟା, ଆଉ ଇ ସେଡେଡ୍ ପୋର୍ସନ ଟା କାଣା ଏଟା? U difference, ଯେନ୍ଟା କି ଆମର କମ୍ପ୍ଲିମେଣ୍ଟ, ପରିପୂରକ ସେଟ୍। କାଏଁ ସେଟ୍? ଇ ସେଡେଡ୍ ଟା ହଉଛେ କମ୍ପ୍ଲିମେଣ୍ଟ ଅର୍ ପରିପୂରକ ସେଟ୍। ହେଲା, a dash set. କାଏଁ ସେଟ୍? A dash set. ତ ପିଲେ, ଇଟା ଥିଲା ଆଜି ଆମେ କମ୍ପ୍ଲିମେଣ୍ଟ କାଣା ଯେ ଡିସ୍କସନ୍ କଲା, ବୁଝଲା ଭଲସେ, କମ୍ପ୍ଲିମେଣ୍ଟର ପ୍ରପର୍ଟିଜ୍ ମାନେ କାଢ଼ଲା, ଓକେ। ତ ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ ଲାଗିଥିବା, ଆପଣମାନଙ୍କର ନିହାତି ହେଲ୍ପଫୁଲ୍ ହେଇଥିବା, ତେବେ ଆମର ଭିଡ଼ିଓକେ ଲାଇକ୍ କରିବେ, ସାଙ୍ଗମାନଙ୍କ ସହିତ ସେୟାର କରିବେ, ଆଉ ଆମର ଇ ଚ୍ୟାନେଲକେ ସବସ୍କ୍ରାଇବ୍ କରି ରଖିବେ। ତଦ୍ୱାରା କେନ୍ତା ଏଜୁକେସନାଲ ଭିଡ଼ିଓ ଗୁଡ଼ାକ ଟପିକ୍ ୱାଇଜ୍, ସିଲାବସ୍ ୱାଇଜ୍ ଆପଣମାନଙ୍କ ଲାଗି ମୁଇଁ ଆଣମି, ଆପଣମାନେ ପଢ଼ିପାରିବେ, ଦେଖିପାରିବେ, ଓକେ। ତ ଦେଖାମା ନେକ୍ସଟ ଭିଡ଼ିଓରେ ପିଲେ। ଜୟ ଜଗନ୍ନାଥ ପିଲାମାନେ।